ତ ଟାଉନରେ ବେପାର ଚଲେଇଥିଲି, ଆଜି ପହେଲା କରି ଗାଁକେ ଆଉଛେଁ। ଦେଖୁଁ କେନ୍ତା ବେପାର ହେବା ଗାଁରେ ଯେ। No, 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 no. ବମ୍ ବମ୍ ବୋଲ ବମ୍, ହର ହର ମହାଦେବ, ବମ୍ ବମ୍ ବୋଲ ବମ୍, ହର ହର ମହାଦେବ। ବମ୍ ବମ୍ ବୋଲ ବମ୍, ବମ୍ ବମ୍ ବୋଲ ବମ୍, ହର ହର ମହାଦେବ ବୋଲ ବମ୍, ବମ୍ ବମ୍ ବୋଲ ବମ୍, ହର ହର ମହାଦେବ। ହଁ, ମଙ୍ଗଳ କର। ବାବା, କେଆଡୁ ବାହାରଲେ? ବାବା ହିମାଳୟରୁ ଆସିଛନ୍। ବସ, ବସ, ବସ। ବାବୁ, ତୋର ନାଁ କାଏଁ ନା? ଲଛୁରାମ। ଲଛୁରାମ? ହୁଁ। ଦେଖମା। ଆଚ୍ଛା, ତୋର ମେଷ ରାଶି। ବାବା, କେନ୍ତି ଜାନଲ ତମେ? ମୁଇଁ ଆଜେ ବାଜେ ବାବା ନୁହେଁ, ମୁଇଁ ହିମାଳୟରୁ ବରଷ ବରଷ ତପସ୍ୟା କରିକିରି ଆଇଛେଁ। ମୁଇଁ ତୋର ହାତ୍ ଦେଖିକରି ଜାନି ପକାଲି ତୋର ଆଗଲା ପିଛଲା କାଣା ଅଛି। ତୁମେ ଗୁଟେ ବଡ଼ ଦୁର୍ଘଟଣାରୁ ପାର ହେଲନ। ହଁ ବାବା, ସତ୍ କହେଲ। ତୁଇ ଶିବ ମନ୍ଦିରକେ ସାତ ପାଲି ଯିବୁ, ଆଉ ସବୁଦିନ ଶିବଲିଙ୍ଗରେ ପାନି ଢାଲବୁ। ତୋର ସବୁ ଅସୁବିଧା ସବୁ ଖଣ୍ଡନ ହେଇଯିବା। ବୁଝିଲୁ? ହଁ ବାବା, ହଁ, ହେନ୍ତା କର। ତୁମେ ଟିକେ ବେଶୀ ଚିନ୍ତା କରିଦଉଛ। ହଁ, ହଁ। ତୁମେ ମୁଡ଼କେ ବେଶୀ ଚିନ୍ତା ଢୁକେଇ ଦଉଛ। ହଁ, ହଁ। କଥା ନାଇଁ ମାନବାର୍ କି? ସତ୍ କହୁଛେଁ କି ନାଇଁ? ହଁ, ହଁ, ବାବା, ହେନ୍ତା କରବି। ଯା, ମୋର୍ ଦକ୍ଷିଣା ଆନିଦେବୁ, ଯା। ଜୟ ଶମ୍ଭୁ, ଜୟ ଭୋଲେନାଥ, ବମ୍ ଭୋଲେ, ବମ୍ ଭୋଲେ, ଜୟ ଶିବ ଶମ୍ଭୁ, ଜୟ ବାବା, ଜୟ ବାବା। ଟାଉନରେ ଥିଲି ଯେ 10 ଟଙ୍କା 20 ଟଙ୍କା ମିଲୁଥିଲା, ଗାଁକେ ଆସିଲି 100 ଟଙ୍କା ମିଲଲାନ। ନାଇଁ, ନାଇଁ, ଆଗକେ କମାନିଟା ଭଲ୍ ହେବା ଲେଖାନ୍ ଲାଗୁଛେ। ଯାଏସିଁ, ଆଗକେ ଯାଏସିଁ। ଅବଏ ଟିଙ୍ଗାଲୁ, ଇ ଲଛୁରାମ ହାତ୍ ଦେଖିକରି ସେ ବାବା ତାର୍ ଭବିଷ୍ୟତ ସବୁ କଥା କହିଦେଲା। ମୁଇଁ ଗଲା ବି ମୋର୍ ହାତ୍ ଟିକେ ଦେଖାତିଁ ବୋ। ହାଁ? ହବୋ ଟିଙ୍କୁ, ତୁଇ ବି ଏନ୍ତା ଭକୁଆ ବୋଲି ମୁଇଁ ନାଇଁ ଜାନିଥାଇ ବୋ, ଯେ ଠକ ମାନଙ୍କର, ବାବା ମାନଙ୍କର କଥା ତୁଇ ବିଶ୍ୱାସ କରୁଛୁ ଯେ। ହେନ୍ତା କେଁ? କେନ୍ତା ବୋ, ଲଛୁରାମ ହାତ୍ ଦେଖିକରି ସେ ବାବା ସବୁ କଥା କହିଦେଲା। ହାଁ? ହେଟା ତ ବୋ, ହେଟା ହେ କ୍ୟାଲେଣ୍ଡର ନାଇଁ ଆଉଛେ ଯେନ୍, କ୍ୟାଲେଣ୍ଡର ଲେଖା ହେଇଛେ ଯେ କେନ୍ ରାଶି ଫଲ କେନ୍ ନାଁ ହେବାସି। ହେ ବେଟା ହେଟା ସବୁ ଯାକ ରାଶି ଫଲ ପଇଟା କରିଦେଇଥିବା ବୋଲେ, ବୁଝିଲୁ? ହେଥିର୍ ଲାଗି ହେ କାର୍ ନାଁ କାଣା ଯେ, ତାର୍ ନାଁ ଲଛୁରାମ ଆଗରୁ ନାଇଁ କାଁ, ସେ କହିଦେଲା ତୋର୍ ନାଁ ଅମକା ବୋଲିକିରି, ମେଷ ବୋଲିକିରି। ବୁଝିଲୁ? ହବୋ, କ୍ୟାଲେଣ୍ଡର ସିନା ରାଶି ଫଲ ଲେଖା ହେଇଥିଲା, ହେଲେ ଏକ୍ସିଡେଣ୍ଟ କଥା କାଣା ରାଶି ଫଲରେ ଲେଖା ହେଇଥିଲା? ହେଲେ କିଛି ଯାହା ହେଲେ କିଛି ଜାନିଯିବୁ। ଜାନିଛେ, ବୁଝିଲୁ? ଖାଲି ଲୁକ୍ ଠକବାଟା ଜାନିଛେ। ବୁଝିପାରିଲୁ? ହଁ, ତୁଇ ଠିକ୍ କହୁଛୁ। ବୁଝିଲୁ? ଗାଡ଼ି ମଟରରେ ଆଜିକାଲି ବହୁତ ଉନ୍ନତି। କେତେ ହେଁ କେତେ ଏଟା ଗୋଟେ ଦୁର୍ଘଟଣା ହେଇନି। ହଁ, ହଁ, କାଁ ହେଲା ଯେ ତାର୍ ପେଟ ଅପରେସନ୍ ହେଇଥିଲା। ବୁଝିଲୁ? କହିଲି କି ନାଇଁ? ଆଜିକାଲି 10-15 ବର୍ଷ ଛୁଆମାନଙ୍କୁ ନେଇକରି ମରବା ତକ୍ ଲୋକମାନଙ୍କ ଚିନ୍ତା ବଢ଼ିଚାଲିଛି। କିଏ କମାଇ ନାଇଁ ପାରବା, ତ କିଏ ତାର୍ ଖର୍ଚ୍ଚ ନାଇଁ ପାରବା। ହେଥିର୍ଲାଗି କାହିଁ ମାନବେ ତାର୍ ଶଶୁରକେ, ତାର୍ ବୁଆ ମାକେ, କି ତାର୍ ପଇତାକେ ମାନବେ କାଁ? ନାଇଁ। ଓହୋ, ଠିକ୍ କଥା ଗୋଟେ କହିଲୁ। ବାବା ତ ଆମ ଗାଁ ଘର ବୋ। ଆମ ଗାଁ ଘରେ ତ ଆମର୍ ଦଦା ଯେନ୍ତା ଲୁକ, ହେଟାକେ ଦେଇଦେବା କି ନାଇଁ ପଇସା ପତର? ମୁଇଁ ଯାଏସି ବୋ, ଯାଏସି। ହଁ, ହଁ, ଯା, ଯା, ସେ ବାବା ଠିକ୍ ପାନି ଦେବେ ଆଜ। ହଁ, ହଁ, ଯାଉଛେଁ। ଯା। ବମ୍, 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 ବୋଲ ବମ୍, ହର ହର ମହାଦେବ, ଓମ୍ ନମଃ ଶିବାୟ, ବମ୍, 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 ବମ୍। କେନୁ ଆଇଲ ବାବା? ମୁଇଁ ହିମାଳୟରୁ ଆଇଛେଁ ବାବା। ତୁମେ ହିମାଳୟରୁ ଆଇଲ କି ବୈମାଟିକରୁ ଆଇଲ, କେନୁ ଆମେ ଜାନି ନାଇଁ। ଆରେ, ମୁଇଁ ସବୁ ବେଦ ମନ୍ତ୍ର ପିଇ ଯାଇଛେଁ। ଆରେ ମୁଇଁ ଯେତ୍କି ଭାଷା ଜାନିଛେଁ, ତୁମର ମୁଖ୍ୟମନ୍ତ୍ରୀ ବି ହେତ୍କି ଭାଷା ନାଇଁ ଜାନିଥିବା। ଇ ବୁଆ, କାଏଁ କାଏଁ ଭାଷା ଜାନିଛ ତୁମେ? କୁହ ତ ଟିକେ ଶୁନସି। ହଉ ଶୁନ, मैं सब कुछ जानता हूँ, मैं तेरा हाथ देखकर सब कुछ बता दूंगा। তোমাকে ভালোবাসি, আমি তোমার বাড়িকে কাজ করেন। লাগু। I will change your future. ମୁଇଁ କେତେ ଭାଷା ଜାନିଛେଁ ଜାନଲୁ? ଇ ବୁଆ, ସତରେ ତ ତୁମେ କେତେ ଭାଷା ଜାନିଛ। ମୁଇଁ ତୋର ହାତ ଦେଖିକରି ତୋର ଆଗଲା ପିଛଲା ସବ୍ ବତେଇ ଦେମି, ବୁଝଲୁ? ମୋର୍ ହାତ୍ ଦେଖିକିରି ତୁମେ ସବୁ କହିଦେବ ବାବା? ଆଚ୍ଛା ବାବା, ତୋର ନାଁଟା କାଣା କହ ତ? ଜାନଲ କାଁ ବାବା, ମୋର୍ ନାଁଟା ହଉଛେ ସୁକ୍ରୁ ପ୍ରଧାନ। ହଁ ବାବା। ସୁକୁରୁ। ହଁ ବାବା, ତୁମରଟା କୁମ୍ଭ ରାଶି। କେନ୍ତା ଜାନଲ ବାବା ମୋର୍ ରାଶି? ମୁଇଁ ତ୍ରିକାଳଦର୍ଶୀ ବାବା, ମୁଇଁ ହିମାଳୟରେ ବର୍ଷ ବର୍ଷ ଧରି ତପସ୍ୟା କରିଛେଁ। ଆସ ବାବା, ତୁମ ହାତ ଟିକେ ଦେଖମା ଆନ। ହଁ ବାବା, ମୋର୍ ହାତଟା ଟିକେ ଦେଖ ତ ଟିକେ ବାବା। ତୁମର ରାଶି ଟିକେ ଏ ବର୍ଷ ଦୁର୍ବଳିଆ ଅଛେ ବାବା। ହୋଇଥିବା ବାବା, ମୁଇଁ କାହିଁ ଜାନମି? ଠିକ୍ କହିଲ। ତୁଇ ଗୁଟେ ବଡ଼ ଦୁର୍ଘଟଣାରୁ ବଞ୍ଚି ଗଲୁନୁ। ହଁ ବାବା, ଆମର୍ ଗାଁର୍ ଗୁଟେ ଛୁଆଟେ ମୋଟରସାଇକେଲ ମତେ ଚେପେଇ ଦେଇଥିଲା ନ ଆଜ୍ଞା। ମରୁ ମରୁ ବଞ୍ଚି ଗଲି ବାବା। 3-4 ମାସ କାଲ ମୁଇଁ ପଡ଼ି ରହିଲି। ହଁ, ମୁଇଁ ସବୁ ଝୋଲ ଝୋଲ ଦେଖି ପାରୁଛେଁ। ତୁଇ ଆଗର୍ ଠାନୁ ଚିନ୍ତା ଟିକେ କମ୍ କର। ତୁଇ ବହୁତ ଚିନ୍ତା କରୁଥିଲୁ, ଟିକେ ଚିନ୍ତା କମ୍ କର। କେନ୍ତା ଚିନ୍ତା ନାଇଁ କରମି ବାବା, ମୋର୍ ତ ଗୁଟେ ବୋଲି ପୁଅ, ମୁଇଁ ପାଠ୍ ଶାଠ୍ ପଢ଼େଇ ନାଇଁ ପାରଲି ବାବା, ଗରିବ୍ ଲୋକ୍ ବାବା। ମୋର୍ ଛୁଆ ସରକାରୀ ସ୍କୁଲେ ପଢ଼ୁଛେ ବାବା, ଗୁଟେ ବୋଲି ଛୁଆ, ମୁଇଁ ଟିଉସନ୍ ଫିଉସନ୍ ଦେଇ ନାଇଁ ପାରା ବାବା। 1500 ଟଙ୍କା ଟିଉସନ୍ ଫିସ୍ ନଉଛନ୍। ମାସ ଯାକ ଟଙ୍କା 1500, 2000 ଟଙ୍କା ମୋର୍ କମାନି। ସେ ଟିଉସନ୍ ଫିସ୍ 1500 ଟଙ୍କା ନଉଛନ୍। ମୁଇଁ ତ ବୁଢ଼ା ସୁଢ଼ା ଲୁକ, 1500 ଟଙ୍କା ଟିଉସନ୍ ଫିସ୍ ଦେଲେ ମୁଇଁ ଚଲି ପାରମି କେନ୍ତି ଆଜ୍ଞା? ତୁମେ ଚିନ୍ତା ନାଇଁ କର ବାବା, ସବୁ ଠିକ୍ ହେଇଯିବା। ତୁମେ ଶନି ମେଳା ପାଞ୍ଚଟା କର ତ, ତୁମେ ସବୁ ଠିକ୍ ହେଇଯିବା। ହଁ ବାବା, କରମି। ତୁମର୍ ସ୍ତ୍ରୀଟା ଟିକେ ତୁମକୁ ନାଇଁ ମାନବାର୍ କେ ବାବା? ଠିକ୍ କହେଲ ବାବା, ଯାହା କହେଲ ଠିକ୍ କହେଲ। ଟିକେ ନାଇଁ ମାନବାର୍ କେ? ଠିକ୍। କେନ୍ତି ଜାନଲ ବାବା, ଠିକ୍ କହେଲ। ମୋର୍ ମାଇକିନା ଟିକେ ମତେ ନାଇଁ ମାନବାର୍ କେ। ମତେ ଭଲ୍ ବକରାଟେ ମିଲିଛେ। ଇତାନୁ ଭଲ୍ କମାନିଟେ ହେବା। ଭଲ୍ କମାନି ଇତାନୁ ମିଲବା। ତୁଇ ସାତଟା ସୋମବାର ଶିବ ମନ୍ଦିରକେ ଯିବୁ ଆର୍ ଶିବଲିଙ୍ଗରେ ପାନି ଢାଲବୁ। ତୋର୍ ସବୁ ଅସୁବିଧା ଦେଖବୁ ଦୂର୍ ହେଇଯିବା। ହଁ ବାବା, ଠିକ୍ କହେଲ, ମୁଇଁ ଏଥର ହେନ୍ତା କରମି ବାବା। ଦକ୍ଷିଣା ଦୁକ୍ଷିଣି ଆନବୁ ଯା, ଯିମା। ଦାଦି, କାଁ କରୁଛୁ? ହବୋ ଟିଙ୍ଗାଲୁ, ଇ ବାବା ବଢ଼ିଆ ବାବାଟେ। ହବୋ ଟିଙ୍ଗାଲୁ, ହଁ। ଇ ବାବା ସବୁ ଜାନିଛନ୍। ତୋର୍ ହାତଟା ଟିକେ ଦେଖେଇ ଦେ। ହେଁ? ଦେଖ ବା, ଦେଖ, ମୋର୍ ସାଥୀ ଦେଖ ବି ସିନେ। ହଁ, ଦେଖ, ହଁ। ଦେଖ। ହଁ, ଦୁହି ଲୋକ ଦକ୍ଷିଣା ଏକା ପାଇ ଦେଇଦମୁ। ବୁଝିଲ? ଠିକ୍ ଅଛି ବାବା। ହଁ। ତୁମର ତୁଲା ରାଶି। ହଁ, ହଁ। ତୁଇ ତୋର୍ ମାଇଝିକେ ଟିକେ ବେଶୀ ଡରୁଛୁ ବାବା। ଶଲା ମୁଇଁ ବିହା ନୁହେଁ ଜାଲି, ଇ ବାବା ବୋଲଛେ ମତେ ତୋର୍ ମାଝି ନାଇଁ ମାନବାକେ। ଶଲା ପୁରା ଠକ ବାବା ଏଟା, ଜଣା ପଡୁଛେ। ଶଲାକେ ଆଜି ନୂଆ ବିହା ଆଜ୍ଞା, ବଛରେ ହଉଛେ ଏଇଟା। ତୋର୍ ଘରେ ପହେଲା ପିଲା ଗୁଟେ ହେବା ବୋ। ହେଁ? ଶଲା ଟୁକେଲ୍ ନାଇଁ ମିଲବା ଯେ ମୁଇଁ ବିହା ନାଇଁ ହେବା ଜାଲି। ଇ ବାବା ବୋଲଛେ ଶଲା ପିଲା ହେବା ବୋଲଛେ। ଦେଖ ତ, ଶଲା ପୁରା ଠକ ବାବା ବୁଝଲୁ। ଇହାଦେ ତୋତେ କି ଠକି ପଇସା ନେଇ ତମେ। ର ଦେଖ କେନ୍ତା କରୁଛେଁ ଦେଖ। କାଲି କେନ୍ତା କରିମି ଦେଖ ଖାଲି ଇହାଦେ। ବୁଝଲୁ? ଦେଖ ଖାଲି। ଫସି ଗଲି ଲେଖେନ୍ ଲାଗଲାନ। ମଲି ରେ ବୁଆ। କେନ୍ତା କରସି ଯେ? ଶୁକ୍ରୁ ମୋର୍ ସବୁ ଠକାମିଟା ଜାନି ପାରଲା ଲେଖେନ୍ ଲାଗଲାନ। ଅତି ଲୋଭେ ପ୍ରାଣୀ ମରେ। ବେଶୀ ଲୋଭ କରବାର୍ ଲାଗି ଆଇଲି, ଭାସି ଗଲିନ। ମହା ମୁସ୍କିଲରେ ପଡ଼ିଗଲିନ ଇସେ। ଶୁକ୍ରୁ ସବୁ ମୋର୍ ଠକାମି ଜାନି ପାରଲା ଲେଖେନ୍ ଲାଗଲାନ। ବାବା, ହଁ। ତୁଇ ତ ଶଙ୍କର ଭାଗ୍ୟ ଦେଖି ପାରୁଛୁ, ହଁ। ହାତ ଦେଖିକରି। ହଁ। ଏବେ ତୋର୍ ହାତ ଦେଖ, ତୋର୍ ଭାଗ୍ୟ କାଣା ଅଛେ କହ। ଦେଖ, ତୋର୍ ହାତ ଦେଖ। ଆଚ୍ଛା, ତ କହିମି ବାବା। ଆଉ କାଣା ଯିମା? ଇନେ ବସ। ଇନୁ ଆଉଛେଁ ବାବା। ବସ, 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 ବସ। ଇନୁ ଆଉଛେଁ ବାବା। ନାଇଁ, ନାଇଁ, ବସ, ବସ। ବୁଝଲୁ ବାବା? ଇହାଦେ ତୋର୍ ଭାଗ୍ୟ କହିପାରୁ କାଁ ହେବା। ନାହେଲେ ନିର୍ଦ୍ଧୁମ କୁଟୁମ। କହେମି ବାବା। କହେବ। ହଁ, କହେମି ବାବା। ଯଦି କହେବୁ କିଛି ନାଇଁ ହୁଏ ବୋଲିକିରି, କୁଟୁମ ନିଆ। ଆର୍ ନାଇଁ କହେଲେ ବି ବାବା। ଏ ବାବା, ଦେଖ ତ ବାବା, ଦେଖ, ବାବା, ଦେଖ। ବାବାକେ କୁଟୁମ। ର, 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 ମୁଇଁ ଗାଁ ଯାଉଛି, ର, ମୁଇଁ ଗାଁ। ଏ ପିଲା, ସବୁ ଆସ, ଆସ, ସେ ବାବାକେ କୁଟୁମ ଆସ। ହଁ, ଠକିଛି ନା ଶଲା କାଇ। ଶଲା ମୁଲୁରୁ ମାଇପ ନାଇଁ, ଶଲା ପୁଅ ନିଆ ଗୋପାଲିଆ ଦଉଛେ ତ ବାବାକେ। ହାଁ, ଶଲା କେନ୍ତା ବାବା ଯେ?